ସାଙ୍ଗମାନେ ଜୁହାର। ଆଜିର ଆଉ ଗୁଟେ ନୂଆ ଭିଡିଓ ଥି ଆପଣମାନକେ ବହୁତ ବହୁତ ସ୍ୱାଗତ। ଆଜିର ଭିଡିଓ ଥି ଶିଖ୍ମା ତାଜା ରିଙ୍ଗ କେନ୍ତା ମୁଡ଼ା ଯାଏସି, ଛାଜା ଯେନ୍ କରସୁଁ, ତାର୍ ରିଙ୍ଗ କେନ୍ତା ମୁଡ଼ା ଯାଏସି। ଚଲନ୍ ଦେଖମା। କିଛି କିଛି ଲୋକ୍ ତ ପ୍ଲେନ୍ ରିଙ୍ଗ ଦେଇଦେସନ୍, ଆମେ ଦେଖମା ଆଜ୍ ଗନ୍ ରିଙ୍ଗ କେନ୍ତା ମୁଡ଼ମା। ଚଲନ୍, ଭିଡିଓ ଥି ବନି ରହନ୍, ଲାଷ୍ଟ ତକ୍ ଭିଡିଓ କେ ଦେଖନ୍। ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର କରନ୍, କମେଣ୍ଟ କରନ୍, ଯାହାଦ୍ୱାରା କି ଆମେ ଜାଣିପାରମୁ ଭିଡିଓ ଆପଣମାନକେ କେନ୍ତା ଲାଗୁଛେ। ଚଲନ୍ ଦେଖମା ଭିଡିଓ ଥି। ଦେଖ, ଛାଜା ରିଙ୍ଗ କେନ୍ତା ମୁଡ଼ା ଯାଏସି ଦେଖନ୍, ଧ୍ୟାନ ସେ ଦେଖନ୍, ଆରାମ ସେ। ନୂଆରେ ଯେନ୍ମାନେ କାମ ଶିଖୁଛନ୍ ସେମାନେ ବି ଆରାମ ସେ ଶିଖିପାରବେ। ପହଲା ଏନ୍ତା କ୍ରେଙ୍କ୍ କରିଦେମା, ଗୁଟେ ସାଇଡ୍ ମୁଡ଼ି ଦେମା, ପୁରା କ୍ରେଙ୍କ୍ ଟିକେ କ୍ରେଙ୍କ୍ ହେବା 45 ଡିଗ୍ରୀ। ତାରପରେ ଛୋଟ ଆଡ଼କୁ ଫାଷ୍ଟ ମୁଡ଼ମା, ତାପରେ ଏନ୍ତା ମୁଡ଼ି ସାରିଲା ପରେ ଯେନ୍ 6 ଇଞ୍ଚ ଅଛେ ସିଆଡ଼େ ମୁଡ଼ମା। ଇ ଭଳିଆ ରିଙ୍ଗ ମୁଡ଼ବେ। ଭିଡିଓ କେ ଦେଖଲେ ଆରାମ ସେ ଆପଣମାନେ ଶିଖିପାରବେ, ଆପଣମାନେ ନିଜେ ରିଙ୍ଗ ଏନ୍ତା ମୁଡ଼ି ପାରବେ। ଚଲନ୍ ଦେଖନ୍, ଆର୍ କେନ୍ତା ବାନ୍ଧା ଯାଉଛେ ରିଙ୍ଗ ଦେଖନ୍। ଆଗକେ ଭିଡିଓ ଥି ଦେଖମା। ରିଙ୍ଗ ମୁଡ଼ା ତ ଆରାମ ସେ ଆପଣମାନେ ଜାନି ସାରିଥିବେ। ଦେଖନ୍, ତାପରେ ମୁଡ଼ି ସାରିଲା ପରେ ଇ ଭଳିଆ ରିଙ୍ଗ କେ ବାନ୍ଧା ଯାଏସି। ଛାଜା ଥି ଇ ଭଳିଆ ରିଙ୍ଗ ବାନ୍ଧମା ବୋଲେ କ୍ରେକ୍ ନି ଆସେ, ଆଉ ମଜବୁତ ରହେସି ଛାଜା। ଏଟା ହେଲା ବାହାର ସାଇଡ୍ ଛାଜା ବାନ୍ଧା ହେଉଛି। ତାର ୱାଇଡ୍ ଟା ଆପଣମାନେ ଆପଣମାନଙ୍କର ହିସାବେ ରଖିପାରବେ। ରଡ୍ ଟା ଇ ଭଳିଆ ବାନ୍ଧବେ।